ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ରାମଚଣ୍ଡୀ। ସମସ୍ତଙ୍କୁ ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଏଇଟା ସକାଲୁ ସକାଲୁ ଭିଡ଼ିଓ। ମୁଇଁ ତ ସବୁଦିନ ରେସିପି ଭିଡ଼ିଓ ଆଣୁଛେଁ, ଆଜି ବି ଗୋଟେ ରେସିପି ଭିଡ଼ିଓ ଆଣିଛେଁ, ଯେନ୍ଟା କି ସିମେଇ ଉପମା। ତ ସେଟା କେନ୍ତା ବନାସନ୍ ଯେ ଚାଲୁନ୍ ବତାମି। ଖାସ୍ କରି ଏଇଟା ମୋର୍ ଛୋଟ୍ ଛୁଆମାନଙ୍କର୍ ଲାଗି। ତ ସେମାନେ ବେଶୀ ସିମେଇକେ ଏମିତି ସୁଜ୍ ଘାଣ୍ଟି ଦେଲେ ନି ଖାଅନ୍। ତ କଣ୍ଟିନ୍ୟୁ ରହୁନ୍, ସିମେଇ ଉପମା କେନ୍ତା ବନାସନ୍ ଯେ। ତ ମୁଇଁ ଫାର୍ଷ୍ଟ ଗ୍ୟାସ୍ ଅନ୍ କଲି, ଆଉ ତାପରେ ସେଠି ଗୋଟେ କଡ଼େଇ ବସେଇକରି 1.5 ଗିନା ପାଏନ୍ ଦେଇଦେବେ, ଆଉ ତାକେ ଫୁଟବାର୍ ତକ୍ ଛାଡ଼ିଦେବେ। ଫୁଟବାର୍ ତକ୍ ଛାଡ଼ିଦେବେ। ଆଉ ଯେତେ ସବୁ ଭେଜିଟେବୁଲ୍ ଦେବେ, ଆପଣଙ୍କ ପାଖେ ଯେତେ ଭେଜିଟେବୁଲ୍ ଅଛେ, ମାନେ ଯେନ୍ତା କି କୋବି, ଝୁନଗା, ଏଇଟା ବି ଦେଇପାରବେ ସେଠି। ମୁଇଁ ଖାଲି ଆଲୁ ଦେଇଛେଁ, ପିଆଜ ଦେଇଛେଁ, ସିମଲା ମିର୍ଚା ଦେଇଛେଁ, ଆଉ ଟମାଟର ବଦଲାରେ ସସ୍ ଦେଇଛେଁ, କାହିଁକି ମୋର୍ ଦିଦିର ପୁଅ ଯେ କି ହେତେ ଭେଜିଟେବୁଲ୍ ସବୁ ଖାଏନି, ତ ସେଥିର୍ଲାଗି। ତ ମୁଇଁ ପାଏନ୍ ଫୁଟିଗଲା, ସିମେଇକେ ଢାଲିଦେଲି। ତାର୍ ଉପରେ କାଣା କରବି, ତେଲ୍ ଦେଇଦେଲି। ତେଲ୍ ଟିକେ ମୁଇଁ ଦେଇଦେଲି, ସେଟା ଜଲ୍ଦି ସିଝିଯିବା ବୋଲିକରି। ତ ସିଝବାର୍ ଆଗରୁ ମୁଇଁ ସିଝବାର୍ ତକ୍ ଛାଡ଼ିଦେଲି ତାକେ। ତାପରେ ସବୁ ଭେଜିଟେବୁଲ୍କୁ କାଟିଦେଲି। ଆଉ ଦେଖୁନ୍, ସିଝିଗଲା। ସିଝିଗଲା ପରେ କାଣା କଲି, ଗୋଟେ ଛାନିରେ ସେଥିରେ ଛାନିଦେଲି। ଛାନି ସାରିଲା ପରେ ସେ ଟ୍ୟାପ୍ ପାନିରେ ଧୁଇଦେଲି। ଟ୍ୟାପ୍ ପାନି ଅନ୍ କରିକି ଏଇଟା ଧୁଇଦେଲି। ଆଉ କାନିକି ଧୁଇଦେବେ ବୋଇଲେ ସେଠି ଗରମଟା ଜଲ୍ଦି ପଲେଇଗଲେ ସେଟା ଫୁଲିଯିବା, ଟିକେ ମ୍ୟାଗି ଟାଇପ୍‌ର ହେଇଯିବା। ଆଉ ଧୁଇଦେଲା ପରେ ସେ କଡ଼େଇକେ ବି ମୁଇଁ ଧୁଇକରି ଆମର୍ ଗ୍ୟାସ୍‌ରେ ବସେଇଦେଲି। ଆଉ ସେଠି ଯେତେ ଅନୁସାରେ ତେଲ୍ ଲାଗ୍‌ବା, ଉପମା ଅନୁସାରେ ତେଲ୍ ଲାଗ୍‌ବା, ସେତେ ତେଲ୍ ଦେଇଦେଲି। ଆଉ ସେଟାକେ ଟିକେ ଗରମ ହେବାର୍ ତକ୍ ଛାଡ଼ିଦେଲି। ସେଠି କାଁ କରବେ ନା, ଗରମ ହେଲା ପରେ ଗୁଟା ମସଲା ସବୁ ଦିଆଯାଏସି, ଟିକେ ବଢ଼ିଆ ଟେଷ୍ଟ, ମୁହଁକେ ଟିକେ ଟେଷ୍ଟ ଲାଗ୍‌ବା ବୋଲିକରି। ତ ଗରମ ହେଲା ପରେ କାଁ କଲି, ମୁଇଁ ଜିରା ପକେଇଦେଲି ସେଥିରେ। ଜିରା, ଗୁଟା ମିର୍ଚା ଆଉ ପିଆଜ ଏନ୍ତା ସବୁ ପକେଇଦେଲି। ପିଆଜକେ କାଣା କଲି ନା, ଲାଲ୍ ହେବାର୍ ତକ୍ ଭାଜିଦେଲି। ତାପରେ କାଁ କଲି, ଭାଜବାର୍ ତକ୍ ଛାଡ଼ିଦେଲି। ତାପରେ ଭାଜି ହଉଥିଲା ସେଟା, ମୁଇଁ କାଁ କଲି, ଏଇ ସିମେଇକେ ସବୁ ଟିକେ ଥଣ୍ଡା ହେବା ବୋଲିକରି ପ୍ଲେଟ୍ ଗୁଟେରେ ଅଲଗେଇ ଦେଲି, ପୁରା ଫଏଲେଇ ଦେଲି। କାଏଁଯେ ବେଶୀ ଗରମ ହେଲେ ବି ବେଶୀ ଫୁଲିଯିବା ସେଟା। ବେଶୀ ଫୁଲିଗଲେ ଫେର୍ ସେ ଚାବି ନି ହୁଏ, ରବର ହେଇଯାଏସି। ତ ଏଠି ପିଆଜ ଲାଲ୍ ହେଇଯାଇଥିଲା। ତାପରେ ସେଥିର୍ ଉପରେ ସିମଲା ମିର୍ଚା ଦେଲି। ସିମଲା ମିର୍ଚା ଟିକେ ଟିକେ ହାଲକା ସା ରେଡ୍ ହେବା ଆଉ ସେଥିର୍ ଉପରେ ସିମଲା ମିର୍ଚା ଦେଲି, କାହିଁକି ସିମଲା ମିର୍ଚା ବି ଭାଜି ହେବା। ତ ତାର୍ ଉପରେ କାଁ କଲି, ସିମଲା ମିର୍ଚା ଦେଲି। ସିମଲା ମିର୍ଚା ଆଉ ପିଆଜ ଟିକେ ଭଲସେ ଭାଜି ହେଇଗଲା। ତାର୍ ଉପରେ ଆଲୁକେ ପକାଲି। ଆଲୁ ଆଉ ଟିକେ ଥରେ ଘାଣ୍ଟି ଦେବେ, ସବୁ ମିକ୍ସ କରିଦେବେ। ଆଉ ତାର୍ ଉପରେ ନମକ, ହଳଦୀ ଦେଇଦେବେ, ମସଲା ସାମାନ ଦେବେ। କନ ସେଟାକେ ପୁଣି ଘାଣ୍ଟି ଦେବେ। ଘାଣ୍ଟି ଦେଲା ପରେ କାଁ କରବେ, ଟିକେ ହାଲକା ସା 2 ମିନିଟ୍ ଲାଗି ସେଟାକେ ଢାଙ୍କି ଦେବେ। 2 ମିନିଟ୍ ଢାଙ୍ଗଲା ପରେ ଆମର୍ ଦେଖବେ, ଯଦି ତଲେ ଲାଗିଥିବା ବେଲେ ଟିକେ ପାଏନ୍ ହାଲକା ସା ଝିଞ୍ଚି ଦେବେ। ହାଲକା ହାଲକା ପାଏନ୍ ଝିଞ୍ଚି କରି ସେଟାକେ ଫେର୍ ଢାଙ୍କି ଦେମା। ଆଉ ହଁ, ଢାଙ୍କି ଦେଲା ପରେ ୟାଦ କରବେ, ଗ୍ୟାସଟାକେ ପୁରା ସିମ୍ କରିଦେବେ, କାହିଁକି ଭଲସେ ସିଝବା ସେଟା। ଢାକନି ଖୋଲିକରି ମାନେ ଭାଜି ଦେଲି। ତାପରେ ଏଇଟା ଚେକ୍ କରିଦେଲି ସିଝଲା ନ କି ନାଇଁ ସିଝେ ବୋଲିକରି। ତ ଆଲୁ ପୁରା ପରଫେକ୍ଟଲି ହିସାବରେ ସିଝି ଯାଇଥିଲା। ତାପରେ ସିଝି ଯଦି ଯାଇଛେ ଟିକେ ଫଇଲେଇ ଦେବେ। ତାର୍ ଉପରେ କାଁ କରିବେ ନା, ଯଦି ସିଝି ଯାଇଛେ ବେଲେ ତାର୍ ଉପରେ ଟିକେ ମ୍ୟାଗି ମସଲା ଟିକେ ପକେଇଦେବେ, ଟେଷ୍ଟ ଆସ୍ବା। ଆଉ କାଣା କି ଟିକେ ମ୍ୟାଗି ଟାଇପ୍‌ର ଲାଗିଲେ ଛୁଆମାନଙ୍କୁ ବି ମ୍ୟାଗି ତ ବହୁତ ପସନ୍ଦ ନା, ତ ଟିକେ ମ୍ୟାଗି ମ୍ୟାଗି ଲାଗ୍ବା। ତ ତାର୍ ଉପରେ ମ୍ୟାଗି ମସଲା ଦେଇଦେଲି। ଆଉ ଯେନ୍ ଛାନି କରି ଯେନ୍ ରଖିଥିଲି, ସେଟାକେ କାଁ କଲି ନା, ସେ ତାର୍ ଉପରେ ଦେଇଦେଲି। ଆମର୍ ମସଲା ଯେନ୍ ବନାଇଥିଲି, ତାର୍ ଉପରେ ଦେଇଦେଲି। ଆଉ ତାପରେ ତାକେ ଟିକେ ଘାଣ୍ଟି ଦେବେ। ଦେଖିବେ, ପୁରା ଭଲସେ ଟିକେ ଘାଣ୍ଟିବେ, ସବୁ ମିଶି ଯାଇଥିବାର କଥା। ଖାଲି ମିଶିଲେ ହାଫ୍ ଟେଷ୍ଟ ଲାଗୁଥିବା, ହାଫ୍ ଟେଷ୍ଟ ଲାଗୁନଥିବା। ତ ଟିକେ ଭଲସେ ଘାଣ୍ଟି କରି ତାକେ ରଖିବେ। ଆଉ ଅଏନ୍ ଦେଲେ ଘାଣ୍ଟଲା ପରେ କାଁ କଲି ନା, ସେ ସସ୍ ଯେନ୍ ଦେଇଥିଲି, ଆମର୍ ବାବୁ ତ ଟମାଟର ଖାଏନି ନା, ମୁଇଁ ତାର୍ ଲାଗି ସସ୍ ଦେଇଥିଲି। ତ ସେ ସସ୍‌କେ ତାର୍ ଉପରେ ଦେଇକରି ଟିକେ ଥରେ ଘାଣ୍ଟି ଦେଲି। ଦେଖୁନ୍, ସସ୍ ଟିକେ ଦେଲେ ତାର୍ ଟେଷ୍ଟ ଅଲଗା ଲାଗ୍ସି। ତ ବନିକରି ରେଡ଼ି ହେଇଯାଇଛେ ଆମର୍ ମ୍ୟାଗି ସିମି, ଆର୍ ସିମି ଉପମା ବି କହିପାରମା ଟିକେ। ତ କେନ୍ତା ଲାଗଲା ଭିଡ଼ିଓ ଯେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଟିକେ ସପୋର୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍।